ଘରକେ ଆସଲେ ଗଲେ ଅଭାବ ନାଇଁ ହୁଏ ଲୋ। ହଏ। ଚା ଫୁଟି ଆମ ଘରେ ସବୁବେଲେ ଏନ୍ତା ଗଞ୍ଜ ବସିଛେ ନା, ଚାହେ ଗଞ୍ଜ। ମକରା ଲୋ, ଇ ମାରେ ଇଟା କେନ୍ତା ହେଲା? ଆର୍ ସଜନୀ ସଜନୀ ବୋଲି କିଏ ଡାକ ଦେଲା ହୋ? କହେ ଗୋ ରାତିର ବେଳା, ମୋର ମକରା, କହେ ଗୋ ରାତିର ବେଳା। ହେ ଆନବୁ କୁଚି ଖୁଲବୁ ତାଲା, ନେହେଲେ ଘରକେ ପଲା, କିଏ ରେ ତୁଇ, ନେହେଲେ ପଲା ରେ ପଲା। ଇ ମା ନନ୍ଦର ପିଲା ଚିରିପତି, ପଠେଇଛନ୍ ଏତ୍କି ରାତି, ମୋର୍ ଶ୍ରୀମତୀ ପଠେଇଛନ୍ ଏତ୍କି ରାତି। ଆର୍ ତମକୁ ଦେଖି ମୋର୍ ଛାତିଟା ଧକ ଧକ କଲା ହୋ, କହେ ହୋ ରାତିର ବେଲା, ମୋର ମକର, କହେ ହୋ ରାତିର ବେଲା। ମକର ହୋ, ଆମର ଘର ସମ୍ମୁଖ ଜୁହାର ତମକୁ ଲାଗଲା। ଦେଖ, ତମେ କାହିଁ ଛୁଆ ବେଲର ସାଙ୍ଗ ମୋର ଲୋ। ଗୁଟେ ସାଙ୍ଗେ ଖାଏମା, ଗୁଟେ ସାଙ୍ଗେ ପିଇମା, ଗୁଟେ ସାଙ୍ଗେ ରହେମା, ସବୁ କିଛି ଗୁଟେ ସାଙ୍ଗେ କରୁଥିମା। ସବୁବେଲେ ଆମେ ଗୁଟେ ସାଙ୍ଗେ। ଏକ ନମ୍ବର, ଦୁଇ ନମ୍ବର ବି ସାଙ୍ଗେ କରୁଛୁ। ଝିଅର ଜନମ ପର ଘରକୁ। ତମେ ଖଟି ଗଲ ଗଡ଼ିଆ ଜରକୁ, ଆର୍ ମୁଇଁ ଖଟି ଆସିଲି। ଏଟା କାଁ ଗାଁ ଗୋ? ପାଚରି ଯାଏସି। ବାଘମୁଣ୍ଡା। ଏତେ ଦିନ ପରେ ତମର ମୋର ଭେଟ ସାକ୍ଷାତ ଆଜି ହେଇଛେ। ଶୁଣ ତ। କାଁ ହେଲା ଏତେ? ମୋର ଗୁଲଗୁଲାର କଥା ନାଇଁ କହ ରେ ମକର। ଦେଖ, ରାଞ୍ଜ ବାରି ମାଇକିନା, ମୋର କେତେ ଗୁଲଗୁଲା ମା। ନାଇଁ, ନାଇଁ, ମୋର ଶାଶ ଗୁଟେ ଅଛନ୍ ଯେ ମକର, କାଣି ଲୋ। ଏ ମା। ଫର୍ସି ଖନେ ଆନି ଯାହା ଘରକେ ଛେରା ଖୁଣା ଦେମି ବେଲେ ନାଇଁ ନା ଗୋ। ହେ ରୋଡ କରି ସେ ବଡ଼ ବଡ଼ ଗୋବରକେ ବେଟି ଆନସି। ନାଇଁ ଗୋ, କାଣି ଛୋଟି କାଣି ମନକେ ରେ ଜାନି କରି ଥିରି ପୁଟେ ଆଗ ନୁଦି ଦେଇଥିବ। ମୋର ଶଶୁର କନେ ଭଏରା ଲୋକଟେ। ଆଚ୍ଛା, ଆଚ୍ଛା, ଆଚ୍ଛା। ଶୁନି ନାଇଁ ପାରବାର ନା। ମା, ଶାଶ ଶଶୁର କେବେ ପର ନାଇଁ କରବ, ମାନ। ମୋର ନନ୍ଦ ଗୁଟେ ଭଏରାଟା ପରେ ରେ ବେଡ଼ି। ମୋର ନନ୍ଦ ଗୁଟେ ଅଛନ୍ ଯେ ବାଇରି ଝକିଟା କିଛି ତିର୍ ସୋର୍ ନାଇଁ। କେବେ ମଲା ଆର୍ କେବେ ଜିଇଁଲା ନାଇଁ, ନାଇଁ। କେବେ କେବେ ଏନ୍ତା ଖଟେ ବି ସୁସୁ କରି ଦେସନ୍। ଏ, ଯେ ହେଥିରେ ଓଷ ନାଇଁ ପାଇବାର୍। ଜୁଆନ ହେଲା ନା ବୋଲୁଛ ଆର୍ ଖଟେ ଏକ କରୁଛି। ହଁ, ସୋର୍ ନାଇଁ ପାଇବାର୍ ଲୋ। ଜିଆ। ଏ ମକରା, ଯେ ତମର ବାସି କି ଗାବି ଗାବି ଦି ଦେ ତ 3 ଦିନ ବେଲେ ପରଛା ହେଇଯେତା। କାଣା? ଯେନ ଏକ ନାଇଁ କରସି। ହଁ। ଖଟ ତଲେ ତ ଏକ, ଖଟେ ତ ଏକ କଲେ ତଲେ ପଡ଼ବା। ହଁ। ସେ ନଗର ମେଟ୍ କି ବାସି ପଖାଲ ଥି ଚିଟକି ଦେବ, ଆର୍ ସକାଲ ସକାଲ 7 ବଜେ ଢୁକେଇ ଦେବ। ଛି। ଆର୍ କର ଦିନେ ଏକ କରବା ବେଲେ ବନ୍ଦ ହେଇଯିବା କରେଣ୍ଟ, ଆମର ଗ୍ୟାରେଣ୍ଟି କଥା ଏଟା। ଯେ କହ, ଏତେ ରାତି ତୁମେ କେନ୍ତା ଆସଲ ଆମ ଘରକୁ? ତମେ ଯଦି କିଛି କଥା ନାଇଁ କହବ ବୋଇଲେ, ତମକୁ ମୁଇଁ ଗୁପତର କଥାଟେ କହେମି। ମା, ମତେ? ଓଏ। କିସଟା କହେବ? ଏତେ ରାତି କିଏ ଥିବେ? ତୁମର ଡାକକେ ଶୁନିକରି ମୁଇଁ ଉଠିଛେ ପରେ। ଜଣେ ଉଠିଛନ୍ ପରେ, କିଏ ନାଇଁ। ଦେଖ ତ, କହୁଛେଁ ଏନ୍ତା। ହଁ, କହ। ଇ ମା, ଇ ଦୁତିକା ବଇଲା ଶୁଣ ଲୋ ସହି, ଇ ଗୁପତର କଥା ଏ କହୁଛି ମୁହିଁ। ଆଗ କଲେ କଲେ କହ ମକର, ମୋର କାନ୍ତରେ ଘାଏ କହ। ଇ ମା, ଇ ମତେ ପେଚିଛନ୍ତି ନନ୍ଦ ନନ୍ଦନ। ଇ ତୁମଠାରେ ତାଙ୍କର ବଳିଛି ମନ ମା, ସତ୍ୟ ପୁରୁଷଙ୍କର ବର। ଆଗ ହେ କୃଷ୍ଣଚନ୍ଦ୍ର ସଙ୍ଗେ ଗୋ ବିହରିବ ରଙ୍ଗେ। କିଏ ବିହରିବେ? ତମେ। ହେ ପିଲା ହେନ୍ତା ବଏଲେ? ଓଏ। ଆଗ ହେ କୃଷ୍ଣଚନ୍ଦ୍ର ସଙ୍ଗେ ଗୋ ବିହରିବ ରଙ୍ଗେ ସଜନୀ ଲୋ। ଦେଖ ପୁଅ ଭାଗ୍ୟ ଥିଲା ତୋର। ମୋର୍ ହାତେ ଧରିକରି ଏନ୍ତା ଉଠେଇ ଦଉଛୁ। ମୁଇଁ ଯେ ଖାଇବୁ ରେ, ପିଇବୁ ରେ, ଘର ଅଛେ ଦୁଆର। ଇ କଥା କହବା ଲାଗି ମୋର୍ ଘର ଇ କଥା ମୁଇଁ କହବା ଲାଗି। ବେଶର୍ମି, ଅଲାଜୁକେନ୍, ଲାଜ ନ ହେଲାଟା, ସରମ ନ ହେଲାଟା, ଇ କଥା କହବା ଲାଗି ହେତେ ଦୂର ମୋର୍ ଘରକେ ଆସିଛ। ଯେ ମୁଇଁ ଇଟା ଖରାପ କଥା କହୁଛି। ଦେଖ, ତୁମେ ଦିନଟା ଚଲି ମକର ସାଙ୍ଗ ଆସଲେ ଯେ ଭଲ କଥା ପଦେ, ଇ କଥା କହବା ଲାଗି। ଇଟା ମୁଇଁ ଖରାପ ହଏ ଗୋ ମା, ପିଲା ଭଲଟା ଯେ ଚାଲ ରେ, ବୁମନ୍ତି ଜଣେ ଲୋକ ଅଛେ, ଚାଲ, ସଙ୍ଗ ସୁଙ୍ଗା କରିଦେସି, ବୋଲଛେ ମୁଇଁ। ଆଗୋ ରାଧିକା ବଇନେ ବାଇକି ହେଲୁ। ଆଜି ଛିଡ଼େଇ ନେମି ତମର କାନକୁ, ଜାଣିଛ? ଛିଡ଼େଇ ଛିଡ଼ା ନାଇଁ କର୍ମା। ଆଗୋ ଏ ପାପ ଚରିତ୍ର କାହୁଁ ଶିଖିଲୁ, ଶିଖିଲୁ, ଶିଖିଲୁ? ସିଧା ଘରକେ ପଲ। ଖାଇ ଖାଇ ନହେଲା କଥା କହି ଆସିବେ, ଦେଖୁଛ? ମାଡ଼ ହେଇଯାଉଛି ଇଆଡ଼େ। ହଏ ଗୋ ବୀଣା, ଏନ୍ତା କଥା ହେଲେ କହେସନ୍ ମକର ସାଙ୍ଗକେ। ନହେଲା କଥା କହି ଆସିଛନ୍ ଭାଇ, ଖାଇକି କେନ୍ତା କରି ଘିଚି ଘିଚି ଘିଚି। ଏ ମା, ଦିଅ, ଯାହା ପାଛ ତାହା ଦି ଦିଅ ନା। ସେ କାଣାଟେ ଆଣିକରି ଆସିଛେ। ସାଦା ଗୋଟେ କ୍ୟାଁଟା ଧରିକରି ଆସୁଛେ ତ ବସବା ଲାଗି କ୍ୟାଁ ପିଢ଼ା ପିଢ଼ି ଆଣୁଥିବା ଗୋ। ଧର୍ମି ଆର୍ ଏନ୍ତା, ଦେମି ଆର୍ ଏନ୍ତା ମୁଇଁ ଝାଡ଼ି ହି ଦେମି। ଦୁଇକେ ଦୁଇ ଏକା ଥର ମରିଯିମୁ, ଜାଣା। ମତେ ତୁମେ ମାରିଦେବ? ହଁ, ପୁରା ମାରିଦେମି ଆର୍ ମାରି ହି ଦେମି। ଏ ମା, ସବୁ କାମ କର, ତମେ ଦୁଇ ଲୋକ ମାରା ମାରି ଯିବ, ମରିଗଲେ ମକେ କେସ୍ ହେଇଗଲେ କେନ୍ତା କରିବ? ତତେ କେସ୍ ନାଇଁ ହେ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ଏ ପଥରକେ ରଖି କରି କଥାବାର୍ତ୍ତା। ରଖିଦେ ମା, ରଖିଦେ, ରଖିଦେ। ତୁଇ କେନ୍ ବାର ଖସୁରୁ? ହଁ, ନେ ଖଲା, ନେ ଖଲା। ମକେ ମାନେ ଡର ଲାଗ୍ସି କି ନି କହନ୍ତି ଜିନିଷ ମକେ ଦେଖିଲେ। କେନ ରଖିଲ ହେଟେ? କେନ ରଖିଦେଲ? ଆମର ବାକସ୍ତି ଅଛି। ତମର ବାକସ ରଖିଛୁ? ସେ ଭିତରେ ବି ବାକସଟେ ଅଛି। ହଁ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ ଭଣଜା। ଏ ତାଙ୍କର ନାମେ କହି ନେଇ ପାଉ ଲଜ୍ଜା ଯେ ତୁ ଅଟେ ବଡ଼େ ସିଆଣେ। ଆଗୋ ନ ଜାଣି କହ୍ନେଇ ମା କହିଥିବେ ପୁଣି। ଛୁଆ ଲୋକ କହନ କହନ କହିବି ଦେବେ। ତମକୁ ତ ବୁଢ଼ୀ ମେହେଜିକେ ଲାଜ ଲାଗବାର କଥା ନାଇଁ। ମତେ ବୁଢ଼ୀ ମେହେଜି ବୋଲଛେ ଦୁଇ ପିଲାର ମାକେ। ଆଗୋ ନ ଜାଣି କହ୍ନେଇ ମା କହିଥିବେ ପୁଣି। ଦୂତୀକେ ଗୋ, ତୋର ତ ମନାଇଲେ, ମନାଇଲେ, ମନାଇଲେ। ଏ ଦେ। ଏ ଦେ। ଆରେ ଅଲାଜୁକ, ତମକୁ ଲାଜ ସରମ ନାଇଁ ଲାଗି ମତେ ହେଡ଼େ ବଡ଼ କଥାଟେ କହିଲ ଯେ? ମୁଇଁ କେନ୍ତା ଖରାପ କଥା କହୁଛେ, ଧରି ଥାନେ। ଛି, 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 ଛି। ଛି, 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 ଛି। ମୁଇଁ ଯେ ବୋଲଛେ ଘର ଅଛେ, ଦୁଆର ଅଛେ, ଜମିନ ଅଛେ, ବାଡ଼ି ଅଛେ, ଖେତ ଅଛେ, ଖଲା ଅଛେ, ଇଆସ ଖାନା ମୁନଗା ଡାଲ, ଘରେ ନଲ, ଏଇ, ଘରେ। ତମେ ଜାଣିଛ କି ନି ଯେ ମୋର ମକର ଗୋଟେ ବିବାହିତ ସ୍ତ୍ରୀ? ହଁ। ପତି ଥାଉ ଯେ ତିରି କରଇ ଅନ୍ୟ ପତି। ଆଚ୍ଛା। ପତି ଥାଉ ଯେ ତିରି କରଇ ଅନ୍ୟ ପତି, ସଂସାରେ ନାହିଁ ତାର ଭଲ ଗତି। ଭଲ ଗତି ନାଇଁ ଏ ପରେ, ମୋର ଯେ ଇଟା ଭଲ ଗତି ଅଛେ, ମୁଇଁ ତିନଟା ମନୁଷ କରିଛେଁ। ତିନଟା। ତିନଟା ମନୁଷ କରିଛ? ହଁ। କାଁ ହେଲା ଯେ ତିନଟା କରିଛ? ପିଲା ଛୁଆ ନାଇଁ ହଉଥି ଯେ। ଦୂତୀ ଜାଣିଥା ରେ ଆର୍ ପର ପୀରତି ବିଷମ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ସେ ତ ହୋଇଲା ରହି ପାଷାଣ, ସେ ତ ହୋଇଲା ରହି ପାଷାଣ। ଦୂତୀ ଜାଣିଥା ରେ, ଆର୍ ପର ପୀରତି ବିଷମ। ତ୍ରେତୟା ଯୁଗରେ ଅହଲ୍ୟା ନାରୀ ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ ଥିଲେ। ମା, ମୁଇଁ ବି ତ ସୁନ୍ଦରୀ ଥିନି ମୋର୍ ପଞ୍ଚେତ୍ତି, ଇଛେନ୍ ସିନା ନାଇଁ ନା। ତମେ ସୁନ୍ଦରୀ ଥିଲ? ମୁଇଁ ମୋର୍ ଗୁଟେ ପଞ୍ଚେତ୍ତି, ମୁଇଁ ଏକା ଗୁଟେ ସୁନ୍ଦରୀ ଥିନି। ଛି, ଛି, ଛି। ଅହଲ୍ୟା ରୂପ ଯୌବନକେ ଦେଖିକରି ସ୍ୱର୍ଗପୁରେ ଦେବତା ମାନେ ଥରହର ହେଇଯାଉଥିଲେ, ଜାଣିଛ? ଦେଖ, ମତେ ଦେଖିକରି ମୋର୍ ବ୍ଲକର ଆର୍ ମୋର୍ ପଞ୍ଚେତ୍ ସାରା ଯେତେ ଅଫିସର ମାନେ ଏନ୍ତା ଏନ୍ତା ହେଇଯାଉଥିଲେ। ଏନ୍ତା। ଇ ଇଛନ୍ ନାଇଁ ନା ହୋ ପିଲା ଛୁଆର ମା ହେନି ଆର୍। ହେ ଅହଲ୍ୟା ସଙ୍ଗେ ଇନ୍ଦ୍ର ଏବଂ ସୂର୍ଯ୍ୟ ମିଶିକରି ଛଳନା କରି କରି ପିରତି କରିଥିଲେ, କରି ପର ପିରତି କରିଥିଲା ବୋଲେ ପଥର ହେଇଯାଇଥିଲା ଅହଲ୍ୟା ନାରୀ, ଏନ୍ତା ପାଷାଣ ହେଇଯାଇଥିଲା ଏନ୍ତା। ଆଗୋ ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ନିଜ ପତି ମୁଁ ଜାଣିଥା ଦୂତୀ। ଆଗୋ ସତୀତ୍ୱ ବଳରେ ସେ ହୁଁ ବଳିଆର। ସତୀତ୍ୱ ବଳରେ ସେ ହୁଁ ବଳିଆର। ତାର ତ ନାଇଁ ହୁଏ କେଭେ ମରଣ। ଜାଣୁଛ? ତାର ତ ନାଇଁ ହୁଏ କେଭେ ମରଣ। ଦୂତୀ ଜାଣିଥା ରେ, ପର ପିରତି ମିଶନ। ବୃନ୍ଦାବତୀ ସତୀ ସ୍ତ୍ରୀ ଥିଲେ ବୋଲିକରି ଜଳନ୍ଧର ଦୈତ୍ୟର କେଭେ ବି ମୃତ୍ୟୁ ନାଇଁ ହଉଥି। ନାଇଁ ହଉଥି। ହେନ୍ତା ଆମେ ଯଦି ମା ମାନେ ସତୀ ହେମା, ବୋଇଲେ ନିଜର ସ୍ୱାମୀଙ୍କର ଉପରେ ସବୁବେଳେ ଶୁଭ ମଙ୍ଗଳ ହେଉଥିବା। ଆଉ ତମେ ମତେ ଏଇଟା ଶିକ୍ଷା କଥା କହି ଆସିଛ ନାଇଁ ଯେ? ଏ ମା, ଏଇଟା ଶିକ୍ଷା କଥା ନାଇଁ ସେ। ହେ ଜଳନ୍ଧରର ମୃତ୍ୟୁ ନାଇଁ ହେଉଥି ଯେ ଦିନେ ମହାଦେବ କାଣା କରିଥିଲେ ଜାଣିଛ? କାଣା କରିଥିଲେ? ଆଗୋ ପାର୍ବତୀ ପତି ପ୍ରଭୁ ପଞ୍ଚାନନ। ଜଳନ୍ଧର ସଙ୍ଗେ କଲେ ତରଣ ରେ ମା କଲେ ତରଣ। ଆର୍ ସତୀତ୍ୱ ବଳରେ ଦୁହେଁ ବଳିଆର। ହାୟ ହାୟ। ସତୀତ୍ୱ ବଳରେ ଦୁହେଁ ବଳିଆର। କାହା ନାଇଁ ହୁଏ କେବେ ମରଣ। ଆହା। କାହା ନାଇଁ ହୁଏ କେବେ ମରଣ। ଦୂତୀ ଜାଣିଥା ରେ, ପର ପିରତି। ମା ପାର୍ବତୀ ସତୀ ଥିଲେ ବୋଲିକରି ମହାଦେବଙ୍କର ମୃତ୍ୟୁ ନାଇଁ ହଉଥି। ଆଚ୍ଛା, ଆଚ୍ଛା। ତୁଳସୀ ଦେବୀ ସତୀ ଥିଲେ ବୋଲିକରି ଜଳନ୍ଧର ମୃତ୍ୟୁ ନାଇଁ ହଉଥି। ଆଚ୍ଛା। ବର୍ଷ ବର୍ଷ ମହାଦେବ ଏବଂ ଜଳନ୍ଧର ଯୁଦ୍ଧ କରୁଥିଲେ। ଆଚ୍ଛା। ତମେ ହେ କାହ୍ନୁର କଥା କହୁଛ, ହେ କାହ୍ନୁ କାଣା କଲେ ଜାଣିଛ? କାଣା କରିଥିଲେ? ଆଗୋ ଏନେ କପଟିଆ କପଟ କଲେ। ଆଚ୍ଛା। ଜଳନ୍ଧର ରୂପ ନିଜେ ଧଇଲେ ବୃନ୍ଦାବତୀ ହରିଲେ। ଆର୍ ସତୀ ଭ୍ରଷ୍ଟ ହେଲା ତାର ପତି ପ୍ରାଣ ଗଲା। ଶୁଣୁଛ? ସତୀ ଭ୍ରଷ୍ଟ ହେଲା ତାର ପତି ପ୍ରାଣ ଗଲା। ଇଟା ପର ପିରତିର ଗୁଣ। ଶୁଣୁ ଥରେ ଭାଇ ଖାଇବାଲା ଚିକେନ। ଇଟା ପର ପିରତିର ଗୁଣ। ଦୂତୀ ଜାଣିଥା ରେ, ଆର୍ ପର ପିରତି ବିଷ। ସେଇ ଗୋଳକ ବିହାରୀ ବିଷ୍ଣୁ ଜଳନ୍ଧରକେ ମାରବା ପାଇଁ ନିଜେ ଜଳନ୍ଧର ରୂପ ଧାରଣ କଲେ, ତୁଳସୀ ସଙ୍ଗେ ରମଣ କଲେ। ତୁଳସୀଙ୍କର ସତୀ ଭ୍ରଷ୍ଟ ହେଲା ବୋଲିକରି ଜଳନ୍ଧରର ମୃତ୍ୟୁ ହେଇଥିଲା। ଆମେ ଯଦି ସତୀ ଭ୍ରଷ୍ଟ ହେମା, ନିଜ ସ୍ୱାମୀଙ୍କର ଉପରେ ବିପଦ ଆସବା, ଜାଣିଛ? ଆଗୋ ମା ମାଉସୀ ଗୋ, ମୋର୍ କଥା ଘେନ। ପର ପିରତିରେ ନେଇ ଦେବ ମନ ଗୋ ମା, ନେଇ ଦେବ ମନ। ଆଗୋ ମା ମାଉସୀକୁ କର ଜୁହାର। ଛନାକ ସୁଖ ଲାଗି ନେଇ ହୁଅ କାତର ଗୋ, ନେଇ ହୁଅ। ଇଟା ଭାବିଲେ କିଛି ବିପିନ। ଏ ଭାଇ ଖାଇ ସୋର ରଖିକରି କଥାବାର୍ତ୍ତା। ଇଟା ଭାବିଲେ କିଛି ବିପିନ। ଦୂତୀ ଜାଣି ଥାରେ, ଆର୍ ପର ପିରତି ବିଷ। ଏ ମକର, ଇ କଥା ତମର ମନକେ ଜ୍ଞାନ ପାଇଲ କି ନାଇଁ ପାଏ? ହେଟା କେବଳ ପର ପିରତି ଛନେକର ସୁଖ ପାଇଁ ଆମେ ଯଦି ଅସତୀ ହେମା ବୋଇଲେ ନିଜର ସ୍ୱାମୀର ଆୟୁଷ କମବା। ତିନ୍ ତିନ୍ଟା ସ୍ୱାମୀ ସବ୍। ନାଇଁ ରେ ବା, ମୋର୍ ସ୍ୱାମୀ ଦେହ ଭଲ୍ କରି ଅଛନ୍। କେନ୍ଟା ତୁମର ସ୍ୱାମୀ? ସେଟା, ସେ ଯୋଡ଼ି ଟୁଆଲ ନାଇଁ ଘିନି ଦିଛେ, ଇଟା ଦୁଇଟା ସେଟ୍। ଓ, ହଲେ ଅଛନ୍ ନା? ମେନ୍ ବୋଲେ ସେଟା। ଦିଅର ବେଲେ ଇଟା। ଇଟା ମୋର୍ ବାଲ୍ ବାଚ୍ଚା ମାନେ। ନାତି ପୁତି। ଯ, ସେ ପିଲାକେ କହେବ, ତୁମର ମାଇ ଘରକେ ପରେ ତମେ ନିଜେ ଯିବ। ଆଚ୍ଛା। ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଥିବେ। ମା, ଚାରିଟା ଦିଗରେ 16ଟା ତାଲା ଦଉଛ? ମା, କେନ୍ ବାଟେ ଆସି? ଆଉ ଗୁଟେ କଥା କହବା, 16ଟା ଦିଗରେ ସବୁ ଜଗିକି ରହିଛନ୍, ଆଠଟା ଜଗୁଆଲ, ଦୁଇ ଦୁଇଟା ଗୁଟେ ଗୁଟେ ଜଗୁଆଲ। ସେ ପିଲା ଯଦି ସ୍ୱୟଂ ନାରାୟଣ ବୋଇଲେ ଚାବି ନିଜେ ଆଣିକରି ଖୁଲିକରି ଆସେ। ଚାବି ବି ନାଇଁ ଦିଅ। ଚାବି କାଁ କରି ଦେତି? ଆର୍ ମା, ସୁଖେ ସୁଖେ ସେ ସେ ଚୋରକେ ମୁଇଁ ଚାବି ଦେମି ଯେ ଘରକେ ସମେ। ଓ, ହେନ୍ତା। ଯଦି ନାରାୟଣ ହେଇଥିବେ ବୋଇଲେ ମୋର୍ ଘରକେ ଚାବି ନିଜେ ଆଣିକରି ଆସେ। ଇ କଥା ନମ୍ବର ହେଲେ କହିଦେଇଥି। ନାଇଁ, ନାଇଁ, ନାଇଁ। ଇ କଥା ଯେ ସେ ପିଲାକେ କୁହ। ତମେ ନାଇଁ ଯାଅ। ଯାଇଥିଲେ ବି ରେ ମକର କିଛି ଚିନ୍ତା ନାଇଁ ନା। କାଣା କି କିଛି ଚିନ୍ତା? ଜମିନ ଅଛେ, ବାଡ଼ି ଅଛେ, ଖେତ ଅଛେ। ଏ, ରାଁଡ଼କେ ତ ଚୋସ୍ତନେ ଏକଡ଼ା ଗେଲତେ ଇଏରୋ। ହଁ, ಯಂತ್ರಡ తీసుకొనురా ఎం కోరాతినమా। ତୁମେ ବି ଜାଣିଛ। ଯା। ନାଇଁ ଯାଅ। ନାଇଁ। ଇ ମାଇ ଦୁତିକା ବଇଲେ ଯାଉଛି ମୁହିଁ, ମୋ ବୋଲ ଶୁଣି ମାନିଲ ନାହିଁ। ଆଗ ଶୁଣି ରାଧିକା ନ ଦେଲେ ଉତ୍ତର। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମରୁଆ ପରମା ଘିଚିବେ ବୁଢ଼ା ହୋ। ଇ ମାଇ ଦୂତୀ ପାରବେଶ କୃଷ୍ଣ ପାଶର ଯେ। ଆହା। ଅଛେ ଗୋ ପିଲା, ମୋର କନ୍ଦନା ବମନା ଲାଗୁଛି ରେ ବୁଆ। ଆ କଇ ଦୂତୀ ପରବେଶ କୃଷ୍ଣ ପାଶର ଯେ। ଆହା ଦକ୍ଷିଣ ଯଶୋଦାର ସୁତ ପଚାରନ୍ତି ସହି କି ବୋଇଲେ ରାଇ ସଜନୀ ଗୋ। ତୁମେ ବୁଝାଅ ଅତି ବହନ। ମୋର୍ ମାଇ କାଁ ବୋଇଲି ଗୋ ଦୂତୀ? ଇଟା ମାଡ଼ ବଲି, ଇ ମାଡ଼ ଖାଏଲି କେ ପିଲାରେ। ଏ ବାବୁ ଗୋ, ଇ ମୋର୍ ଜୀବନ ଇବାଦି ଯାଉଛେ ପିଲାରେ। ଏ ମା ଗୋ, ଇଟା କଥା ବଲି, ଇ କଥା କଲା କେ ପିଲାରେ। ଦୂତୀ ଗୋ। ଓ। ତମର ଉନ୍ନା ଟିକେ ଟେକି ଦେଖ। କାଁ କରୁଥିଲ ଗୋ? କାନ୍ଦୁଥିନି। ଏ କାନ୍ଦୁଥିଲେ ଯେ ତମର ଆଖିର ପାନି ସେ କେନ୍ତା ନି ବାହାରବାର ଗୋ? ଅଧା ଘଣ୍ଟା ମୁଇଁ ରୁକିଛେଁ ବୋଲିକରି ବୋଇଲେ ଗର୍ଜେଇ ଦେଲେ ଏତ୍କି ଲୋକ୍ ସତେ ନାଡ଼ ଦେଖସୁ। ଓହୋ, ହେଟା ତମର ପାନି ହେ ବଲ। ମୋର୍ ଆଖି ଉପରୁ ପଡ଼ସି ଯେ ହେଟା ତମର ପାଏନ୍। ଓ, ଆଖିର ପାଏନ୍ ପଡ଼େ। ଯେ ମୋର୍ ମାଇ କାଁ ବୋଇଲେ ଗୋ ସୁନା? ତୁମର ମାଇ ଘରକେ ଯାଇଥିଲି ଯେ ଗୋ ବାବୁ, ନିଷ୍ପତ୍ତି ନାଇଁ ବୋଇଲେ। କାଁ ବୋଇଲେ ଗୋ? ଆର୍ ତମକେ କହି ପଠେଇଛନ୍। କାଁ ବୋଇଲେ? ଚାରିଦିଗେ 16ଟା ତାଲା ଦେଇଛନ୍। 16ଟା ତାଲା। ଆଠଟା ଜଗୁଆଲ ଅଛନ୍। ଜଗୁଆଲ ଅଛନ୍। 16ଟା ତାଲାକେ ଯଦି ଖୋଲବ ବୋଇଲେ ମଝିର ବଖରାତି ରାଧା ବସିଛନ୍। ସେଟା ବି ଗୋଟେ ଚାବିରେ ଖୋଲବ ପରେ। ତାଲାକେ ଅଡ଼ି ନଡ଼ି ତାଲା ବି ନାଇଁ ସେ ରେ ମୋର୍ ବୁଆ। ଯେ ମୋର୍ ମାଇ ମତେ ଯିବା ଲାଗି କହିଲେ। ତମକୁ ଯିବା ଲାଗି କହିଲେ ବାବୁ। ଦୂତୀ କା ମୁଖରୁ ଶୁଣି ଭାବେ ପୀତବାସ, ବୋଲନ୍ତି ଜାଣି ଯେ ଯିବି ମୁଁ ରାଧିକା ପାଶ। ଦୂତୀ କା ଚଲିଲେ ନିଜର ସଦନ। ଦୂତୀ କା ମୁଖରୁ ଶୁଣିଣ ସେ ଯେ ବ୍ରଜମୋହନ, କୁଞ୍ଜ ଦ୍ୱାରେ ଯାଇ ମିଳିଲେ ଚାବି ମାଲା ଘେନିଣ। ପୂର୍ବ ଦିଗକୁ ଦେଖନ୍ତି ଛନ୍ତି ଅନନ୍ତ ଦେବ, ସୁଦର୍ଶନ ଚକ୍ର କୁଞ୍ଚିରେ ଫିଟାଇଲେ ମାଧବ। ରାଧା, ଉଠ ଗୋ ମାଇ। ପଶ୍ଚିମ ଦିଗକୁ ଦେଖନ୍ତି ଆଦି ଶକ୍ତି ଅଛଇ।